ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ଏନରୋଜିକେ, ଆମର ଗୁଟେ ଫ୍ରେଶ୍ ଭିଡିଓକେ। ନେକ୍ସଟ ମର୍ଣ୍ଣିଂ ହେଇଗଲା ରାୟଗଡ଼ାରେ, ଆଉ ବହୁତ ଭଲ୍ ଲାଗଲା। କାଲି ତ ପୁରା ମାନେ ମଜା ମସ୍ତି। 1:30 ବଜେ ଯେନ୍ତା ପହଞ୍ଚି, 1:30 ନାଇଁ, ସରି, 12:30ରେ ପହଞ୍ଚି ଗଲୁ। ବହୁତ ଭଲ୍ ଲାଗଲା। ଆଉ ଆଜି ଯେତେବେଲେ ତକ୍ ବି ଅଛୁ ନା ରାୟଗଡ଼ାରେ, ତ ଆପଣମାନଙ୍କୁ ଆହୁରି ବହୁତ କିଛି ଦେଖାବାର ଅଛେ କାଲି। ହୁଏତ ଆମର ହାତେ ସମୟ ନାଇଁ ରହେବାର୍, ଆମେ କେତେବେଲେ ରହୁଛୁଁ କାଣା ସେଟା ବି ମୁଇଁ ଠିକ୍ କରି କହି ନାଇଁ ପାରବାର୍ ଆପଣମାନଙ୍କୁ। ଫିର୍ ବି ଯେତ୍କି ପାରମି ନା ଆପଣମାନଙ୍କର ସାଙ୍ଗେ ବୁଲମି, ଆପଣମାନଙ୍କୁ ସବୁ ଜିନିଷ୍ ସେୟାର କରମି, ଯେନ୍ତା ସବୁଦିନ କରସି ଫ୍ରେଣ୍ଡସ୍। ଘରେ ଥିଲେ କରସି ବେଲେ ବାହାରେ ଥିଲେ କେନ୍ତା ନାଇଁ କରମି? ତ ବିନା ସ୍କିପ୍ କରିକି ଦେଖିବେ, ଏତ୍କି ରିକ୍ୱେଷ୍ଟ କରୁଛେଁ। ଆଉ ଯଦି ଭିଡିଓ ଭଲ୍ ଲାଗ୍ବା ନା, ଲାଇକ୍ ଟେ କରିଦେବେ, ନିଜର ବନ୍ଧୁ ବାନ୍ଧବ ନିକେ ଟିକେ ସେୟାର କରିଦେବେ। ଚାଲୁନ୍, ଆଉ ଯେନ୍ମାନେ ଏତେ ସାରା ଭଲ୍ ପାଇବା, ଏତେ ସାରା ସପୋର୍ଟ କରୁଛନ୍, ତ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଚାଲୁନ୍, କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ଓ ଇଟା ଅଛେ ନା ମୁଇଁ ଭାଉଜ ଘର ଉପରେ ଏକା ବେଲକନିରେ। ତ ଉପରେ ଯେନ୍ଟା ବି ଟିକେ ଟିକେ ଭିଉ, ମାନେ ସବୁଆଡ଼େ ଘର ଦ୍ୱାର ପୂରିକିରି ଅଛେ। ସତ୍ କହେମି, ରାୟଗଡ଼ା ବହୁତ ଭଲ୍ ଲାଗଲା। ମାନେ ଟାଉନ୍ ହିସାବରେ କହୁନ୍ କି ମାନେ କାଲି ଷ୍ଟାଇଲ୍ ବଜାର ବି ଯେନ୍ ବୁଲଲି, ମତେ ତ ବହୁତ ଭଲ୍ ଲାଗଲା। ଜିନିଷ ପତ୍ର ମାନେ ବି ଭଲ୍। ଆଉ ଗୁଟେ ସବୁଥିରୁ ଭଲ୍ ଜିନିଷଟେ, ସତ୍ କଥା କହେମି, ମାନେ ଯେନ୍ ଫ୍ୟାମିଲିକେ ଆମେ ଆଇଛୁଁ ଇନୁ ମିଶବାର୍ ଲାଗି, ବହୁତ ପୁରା ମାନେ ଅତି କ୍ଲୋଜ୍ରୁ କ୍ଲୋଜ୍, ବହୁତ ମିକ୍ସିଂ ନେଚର୍ର। ଜୀବନରେ ମୁଇଁ କହେସିଁ ପରେ କିହେ କିଛି ଧରିକିରି ଉପରକେ ନାଇଁ ଯାଉଁ। ଖାଇବାର ଆଇଟମ୍ ତ ସେ ଦେଖୁନ୍, ଆମେ ହେନ୍ତେ ହିଁ ଦେଖୁନ୍ ଚିହ୍ନା ପରିଚୟ ଯାହା କରିଥିଲେ ଖାଇବାର କଥା ମାରୁନ୍ ବୋଲି। ଆମେ ରାତି 1:30 ବଜେ ତକ୍ ନାଇଁସି। ସେନୁ ଆସିଲୁ, 1-1:30 ହେଇଯାଇଥିବା ବୋଧେ ନାଇଁସି। ଗପ ସପ, ମଜା ମସ୍ତି, ଖାମଖିଆଲି ଖେଚଡ଼ ଚାଲିଥାଏନ। ବହୁତ ଭଲ୍ ସମସ୍ତଙ୍କୁ, ମାନେ କାହାକେ କହେମି, ଜଣକର୍ ନାଁ ଧରଲେ ତ ନାଇଁ ହୁଏ, ସମସ୍ତେ ବହୁତ ଭଲ୍। ତ ଆଶା କରୁଛେଁ ଆପଣମାନଙ୍କୁ ବି ସେ ସବୁ ଭଲ୍ ଲାଗୁଥିବା। ମନୁଷ୍ ଜୀବନ ପାଏନ୍ ଫୁଟକା ଏ, ଇ ଖୁସି ଟିକେ ଥିଲେ ନା ସବୁବେଲେ ମନେ ପଡୁଥିସି। ଆଉ ମୁଇଁ ଯେନ୍ ଭିଡିଓରେ ସବୁ କେଚ୍ କରିକି ଟିକେ ଟିକେ ନଉଛେଁ, ଟିକେ ଟିକେ। ଭଉଣୀକେ ଦେଖୁନ୍, ମୋର୍ ଭାଉଜ ଲାଗି ପଡଲେନ, ମୋର୍ ଭାଇ ବୋହୂ କହ ତ। ଆଉ ଯେହେତୁ ଛୋଟ୍ ଆନ୍, ମତେ ଅପା ହିଁ ଡାକସନ୍ ସେ। ତାଙ୍କର ଚାଲିଛେ ସିଆଡ଼େ ଲେମନ୍ ରାଇସ୍, ଆଉ ଇଆଡ଼େ ମୋର୍ ଭଉଣୀକେ ଦେଖୁନ୍ କାଣା କାଣା ବାହାର କରିଛନ୍ ଯେ। ପୁରୀ ଆଇଛେ ନାସ୍ତାରେ, ବରା ଆଇଛେ। ଇଟା କାଣା ଲୋ ହେମା? ଇଡଲି। ଇଡଲି କି ଇଟା? ଏଇଟା କେମିତି ଇଡଲି ଏଟା? ଆରେ ବାহ, ଏଇଟା ହଉଛେ ଗ୍ଲାସ୍ ଇଡଲି। ଦେଖ ନା, ଗଜା ଭଳିଆ। ବଢିଆ ତ, ବହୁତ ସୁନ୍ଦର ହେଇଛେ। ସିଆଡ଼େ ଚଟନି। ଆଉ ଭାଉଜ କରୁଛନ୍ ସିଆଡ଼େ, ମୁଁ ଚାଲୁନ୍ ଦେଖେଇ ଦଉଛେ। Lemon rice. Lemon rice. ବାଦାମ ପକେଇ ଦେଇଛନ୍। ଆଉ କାଣା କାଣା ପକେଇଛନ୍ ଭାଉଜ? ପିଆଜ, ବହୁତ ସୁନ୍ଦର ତ ଦିଶୁଛେ। ଡାଲି, ଚଣା ଡାଲି, ବାଦାମ, କଞ୍ଚା ଲଙ୍କା, ଲେମ୍ବୁ। ହଁ। ତାଙ୍କର ଆଡ଼େ ଯେନ୍ତା କଲେ ହେଲେ ଲେମନ୍ ରାଇସ୍କେ ବେଶୀ ପ୍ରାୟୋରିଟି ଦିଆହେସି। ଆଉ ଭାଉଜ ତିଥି ପୁରା ଏକ ନମ୍ବର ସ୍ପେଶାଲିଷ୍ଟ ଆନ୍ କହ। କାଲି ଯାହା ବି ରାନ୍ଧିଥିଲେ ନା, ଆମର ଭାଇ, ବଡ଼ ଭାଇ ମଟନ୍ କଷିଥିଲେ, ଇଏ ପନିର କରିଥିଲେ, ସେ ଭଉଣୀ ତାଙ୍କର ମାଛ ଆମ୍ବିଳା ବୋଲିକରି ଗୁଟେ କରିଥିଲେ, ଯାହା ବି କରିଥିଲେ ସବୁ ଟେଷ୍ଟି ଟେଷ୍ଟି। ଭାଇଙ୍କୁ ସାର୍ଟଟା ଗିଫ୍ଟ ମିଳିଥିଲା କାଲି, ଝିଅ ଘରେ ସମସ୍ତେ ଦେଇଛନ୍। ବଢିଆ ଅଛି ନା? କାଲି ସେ ଶାଢ଼ୀ ମ୍ୟାଚିଂର ଖୁଜବାର୍ ଲାଗି ଛୁଏ ଆମକୁ ସବୁ ଷ୍ଟାଇଲ୍ ବଜାର କିନ୍ଦରେଇ ଆନଲେ। ଏଇଟା ନୂଆ ନୂଆ ପିଲା ଭୁଆସେନ୍, ବର ପିଲା ଆଉ ଏଇଟା ଭୁଆସେନ୍ ଆମର ନୂଆଟା। କନ୍ୟା ବିଦାୟ କେତେବେଳେ ହେବା ସେଟା ଗୁଟେ ଖାଲି ଫେର୍ ଦେଖବାର ଅଛେ। ଦେଖୁନ୍ ଦେଖୁନ୍ ସରିଗଲା 25 ବର୍ଷ, କାଲି ଭଳିଆ ଲାଗୁଛେ ନାଇଁ? ଟିକେ ଦୁଏ ଦିନକୁ ଦେଖିକିରି ହସି ଦିଅ ତ, କାଲି ତ ଯେଡ଼େ ପୁରା ଏକ୍ସରସାଇଜ କରୁଥିଲା। ତ ଭାଉଜ ଘରୁ ନିକେ ଆମେ ବାହାରି ବସିଲୁନ ଏଇଟା। ଆଉ ପ୍ରିୟା ସିଆଡ଼େ କହିଛେ, ମାନେ ଝିଅ ଜୋଇଁ କାଲିଠାନୁ କହିଲେନ ଯେ ସେନୁ ରନ୍ଧାବଢ଼ା କର୍ମା କହୁଥିଲେ, କିନ୍ତୁ ରାତି ନା ଇନୁ ସମସ୍ତଙ୍କର ସାଙ୍ଗେ ଟିକେ ଗହଳି ଲାଗିନ ରହିଗଲୁ। ଆଉ ଆସିଲା ବେଳେ ତ 12 ବାଜିଯାଇଥିଲା ନା, ତ ଆଉ ନାଇଁ ଗଲୁନ ଝିଅ ଘରକେ। ଆଉ ଏବେ ନାସ୍ତାରେ ତ ଯାହା ଯାହା ହେଇଥିଲା, ଭାଉଜ ପୁରା ତାଙ୍କର ହାତ ରନ୍ଧା ଲେମନ୍ ରାଇସ୍ ସବୁ ଟିକେ ଟିକେ ଖାଇଲୁ। ଆଉ ଏଇଟା ବାହାରି ପଡଲୁନ ଝିଅ ଘରକେ। ଆଉ ଖାଲି ଆମେ ନାଇଁ, ସମସ୍ତେ ଯାଉଛୁ, ଭଉଣୀ, ଭାଇ ବୋହୂ ବି, ସେ ବି ଯିବେ, ମାନେ ଛୁଆମାନେ ଯାଇଛନ୍ ସ୍କୁଲ ନା, ତ ସେମାନେ ଆସିଲେ ଯିବେ, ଫେର୍ ମିଶମା ସେନୁ। ବାକି ଆଜି ଆଉ ଗୁଟେ ଜାଗାକେ ନେମି, ସୁନ୍ଦର ଜାଗା ଗୁଟେ। ସବୁ ନିଆଲା ନା ବେଗ୍? ଚାଲୁନ୍ ଯିମା ପ୍ରିୟା ଘରକେ ଆମର। ତୁମର ହାତର ଛେନା ତ ବଢ଼ିଆ ଲାଗଲା। ଆମେ ଛେନା ମାନେ କହୁଛନ୍, ଆମେ ପିଆଜ କହେସୁଁ। ବାକି ପିଆଜ ଘାଣ୍ଟବାର ଇମାନଙ୍କର କିନି ଗୁଟେ ଅଲଗା ଟେକ୍ନିକ୍ ଥିଲା। ଆମେ ଯେନ୍ତା ଘାଣ୍ଟି ଘାଣ୍ଟି ନାଇଁ ବନାସୁଁ କେଁ, ଇମାନେ ଅଲଗା ଷ୍ଟାଇଲରେ। ବୋଇଲେ ସେଟା ଷ୍ଟିମ୍ କରିକିନା। ଆଉ ଆମରଟା ଯେନ୍ତା ଖାଡ଼ୁଆ ହେଇଯାଏସି, ସେଟା ପୁରା ତାଙ୍କର ସଫ୍ଟ ସଫ୍ଟ। ଯେନ୍ତା କି ଶୀତ ମାସେ ପେଜ, ମାନେ ତୁରାଣୀ ବସିଗଲେ କେନ୍ତା ହେସି କି ଗରମ ତୁରାଣୀ, ଏନ୍ତା ଥଲ୍ ଥଲ୍। ଜାଗା ଦେଖି ପକାଲି କିନା, ହୋତେ କରସେ, ଫଟୋ ଟିକେ ହେଇ ପକାଲି। ବହୁତ ଚାଲାକ ଅଛି। ହେମା, ଆମେ ଆମର ଫୁଲକେ ମାଖିକେ ଶୋଇ ପଡଲୁ, ସେ ତାର ଫୁଲକୁ ଫ୍ରିଜରେ ସାଇତିକି ରଖିଲା, ଏବେ ଲଗେଇକି ଯାଉଛି। ସୁନ୍ଦରୀ, ସୁନ୍ଦରୀ। ଚାଲ ଯିମା ବୁଲି। ଏବେ ପରେ ମୁଇଁ ପ୍ରିୟା ଘରକେ ଯିମା କହୁଥିଲି ଯେ, ପାଖେ ମାଉସୀ ଘର ଅଛନ୍। ଆମର ମାଉସୀ ବେଲେ ମୋର ମାଉସୀ ନିଶି କେଁ। ବେଲେ ମାଉସୀ ଘରକେ ଟିକେ ଯିମୁ, ତାରପରେ ପ୍ରିୟା ଘରକେ ପରେ। ହଁ। ମାଇ। ଏଟା ବଡ଼ ଖଣ୍ଡା। ସୁନ୍ଦର ଜାଗାରେ ବି ଘର ଅଛେ। ଘର ଦ୍ୱାର ବି ଯେନ୍ତା ଭଲ୍ ଲାଗଲା ନା, ମାର୍କେଟ ପାଖ, ରେଲୱେ ଷ୍ଟେସନ ପାଖ, ମାନେ ମାର୍କେଟରେ ବି ରେଲୱେ ଷ୍ଟେସନ ପାଖ, ଆମର ଯେନ୍ତା ଟିକେ ଛିନା ଛିନା ଲାଗ୍ସି ନୁହେଁ ସେ। ଦେଖ, ଆମର ଚାଟି ଛୁଆ ଚକୋଲେଟ୍ ଲାଗି ସକାଳୁ ବୁଝେ କାନ୍ଦି ସାରିଲାନ। ମୋର ତେଲୁଗୁ ଝିଅ, ସେ କହୁଥିଲେ ତେଲୁଗୁରେ କାଣା କାଣା କହୁଛି। କେନ୍ତି ଅଛ, କାଣା ବି କହିଲେ ଆମକୁ। ఎలా ఉన్నారు అందరూ? ହ୍ୟାଲୋ। କେନ୍ତା ଅଛ କେନ୍? ଆରେ, ମୁଇଁ ଦେଖିଲେ ବୁଝିଗଲି। କାଣା କାଣା କହିଲୁ? କଣ? କଣ କହିଲୁ? କେନ୍ତି ଅଛ? ఎలా ఉన్నారు అందరూ? ଆରେ ବାଃ, ସେମାନେ ବ୍ରହ୍ମପୁର ପାଖରେ ଅଛନ୍, ପୁରା ବର୍ଡରରେ। ତ ତାଙ୍କର ପାଟିରେ ନା ଦୁଇ ମା ଝିଅ ତେଲୁଗୁ ହିଁ କହୁଛନ୍। ମତେ ଆଣି ତ ମତେ ଶିଖେଇଦେବୁ। ହଉ, ଶିଖେଇଦେବି ବଡ଼ ମା। Thank you. କୋଉଟା ଏଇଟା? ଓହୋ, ଆମେ ଚାଲି ଚାଲି ଯାଉଛୁଁ, ସେ ଆଗରେ ଆଗରେ ଗଲେ ନ ହତେ ଆଜ୍ଞା, ଚାଲି ନାଇଁ ପାରନ୍ ବୋଲି। ଓ, ଇନକେ ଆସୁଛନ୍ ସୁ। ଆମର୍ ଭାଇର ଯେନ୍ ପୁଅଟା ପଢୁଛେ, ଏ ସ୍କୁଲରେ ଏକା, ତ ପୁରା ପାଖଟା। ତ ମାଉସୀ ଘର ପଳେଇ ଆସିଲା, ଏଇ ଘରଟା। ଦୋକାନ ବଜାର ସବୁ ଲାଗିଛେ। ଏଇଟା ସ୍କୁଲ ପରେ। କେନ୍ଟା କହ ତ? ଏଇଟା ସ୍କୁଲ। ହେନକେ ହେଟା ଭାଇ ଯେନ୍ ଛାଡ଼ି ଆଇଲେ, ହେନକେ ଛାଡ଼ି ଆଇଲି। ହଁ। ଏଇଟା ପଲେଇ ଆସିଲା ନା ମାଉସୀ ଘରକେ। ଖାଇକି ଯାଇଥାନ୍ତେ। ଆମେ କହିଲୁ ତାଙ୍କ ଘର ଆଡ଼େ ବୁଲିକି ଯିବ, ଖାଇକି କହୁନୁ, ସେ ମୁନାକୁ କହୁନୁ, ସେ ମୁନା ଟେନସନ ହେଇକି ଉଠିକି ସାଙ୍ଗେ ସାଙ୍ଗେ ପଳେଇଲା। ଗାଧେଇନି କିଛି ନାହିଁ, ଖାଲି ମୁହଁ ଧୋଇଲେ, ପାଣି ପେସାବ କଲେ, ବାହାରିଲେ। ଆମେ ତାଙ୍କୁ ତ ଦେଖି ନାଇଁ ପାରିଲା, ବାକି ଝିଅ ଜଇଁ ସମସ୍ତଙ୍କର ଫଟୋ। ସେଇଟା ତାଙ୍କର ବଡ଼ ଝିଅ। କୋଉଟା? ଏଇଟା ବଡ଼ ଝିଅ? ହଁ। ସେଟା ସାନ ଝିଅ? ହଁ, ସେ ବଡ଼ ଝିଅ ଜୁଇ ମୋ ଯା ଦିଅର। କୋଉଟା? ତାଙ୍କେ ଆମ ଦାଦା ଶ୍ୱଶୁର। ମୋ ଦାଦା ଶ୍ୱଶୁରଙ୍କ ପୁଅ ନାନୀ। ପଳେଇ ଆସିଲୁ। ଏଇଟା ଦେଖୁନ୍, ସିଢ଼ିଟା ଅଛି, ଏଣ୍ଟ୍ରି କଲୁ ତାଙ୍କର ଘରକେ। ମାଉସୀର ପୁଅ ରେ ରେ ରେ, କାଣା କହେସନ୍ କି ସେ ମସ୍ତ ହେଇଛି, ବହୁତ ସୁନ୍ଦର। ସେପଟେ ଲାଟ୍ରିନ୍ ବାଥରୁମଟା ନାଇଁ କି? ହଁ, ବଢ଼ିଆ ହେଇଛି ଆଉ। ତ ଇଆଡ଼ର ସିଢ଼ି ମାନେ ନା ପୁରା ଏନ୍ତା, ପୁରା ଉଚ୍ଚା ଉଚ୍ଚା। ଇଆଡ଼ର ସିଢ଼ି ମାନେ ଟିକେ ନାଇଁ, ସରୁ ହେଲେ ବି ମାନେ ଇଆଡ଼ର ପାଉଚ ବନାବା ଢାଞ୍ଚା ହିଁ ଏନ୍ତା ବୋଧେ। ଆଉ ମାର୍କେଟ ଭିତରେ ଦେଖୁନ୍, ବଢ଼ିଆ ଜାଗା। ହଁ। ତ ଇଟା ଆମେ ବାହାରି ବସିଲୁନ ଆମର ଭାଇ ଘରୁ। ହେଲେ ମାଉସୀ ଘରକେ ଯେନ୍ କହୁଥିଲି, ମାଉସୀ ଘରକେ ପଳେଇ ଆସିଲୁ। ଭାଇ ବୋହୂ ଏନୁ ବି ପାଇଗଲି। ତ ମସ୍ତି ମଜାରେ ପୁରା ଗଲା। ତ ଆମର ଭାଇ ବୋହୂ କହୁଥିଲେ ଏଟା ରହିଯ, ଖାଇ ପିଇକି ଯିବ କହିକିରି। ତ ନେକ୍ସଟ ଆସିବା, ଖାଇ ପିଇକିରି ଯିମା। ବଡ଼ ଭାଇ ତାଙ୍କର କାର୍ ଧରିକିରି ପଳେଇ ଆସିଲେନ ଆମକୁ ନେବାର୍ ଲାଗି। ଆଉ ସ୍କୁଟି ବି ଅଛେ, ବାଇକ୍ ବି ଅଛେ, ସମସ୍ତେ ଭାଗ ବଣ୍ଟା ହେଇକି ଯିମୁ। ଯେହେତୁ ଆମେ ପୁରା ଏକଦମ ଘୋଡ଼ା ହେଇକି ଯାଉଛୁ ନା, ତ ମିଶିକିରି ଯିମୁ। ସ୍କୁଲଟା ସେଟା ଯେନ୍ କହୁଥିଲି ପାଖେ, ସ୍କୁଲ ଛୁଟି ହେଇଗଲା। ତ ଛୁଆମାନେ ଦେଖୁନ୍ ଦୁକାନରେ ଆଇସ୍କ୍ରିମ୍ ଭିଡ଼ ଜମେଇଛନ୍ତି। ଯିବା। ତ ଇଟା ଆମେ ନିକେ ଭାଇ ଘରୁ ହେଇକରି ଟିକେ ଚାଲି ଚାଲି ଗଲୁ ହେଟା ମାଉସୀ ଘରକେ। ଆଉ ମାଉସୀ ଘରୁ ହେଇକରି ଟିକେ ବସଲୁ, ତାର୍ ପରେ ବାହାରି ପଡ଼ଲୁ ପ୍ରିୟା ଘରକେ। ବାକି ବାଟେ ଗଲା ହେଲା ବେଲକେ ବି ରାୟଗଡ଼ାର ଯେନ୍ ଭିଉ ଟିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଯେହେତୁ ପୁରା ଗୁହୁଡ଼ି ହେଇକରି ଥିଲୁ ନା, ତ ଦୁଇ ଭାଗ ହେଇକରି ଗଲୁ। ଆଉ ଅଧେ ଲୋକ୍ ଗଲେ ବାଇକ୍ରେ, ଅଧେ କାର୍ ମାନକେ ଗଲେ। ତ ଇନୁ ଆମେ ଇଟା ଦେଖୁନ୍ କିଏ କିଏ ବସିଛନ୍ ଯେ, ଆଉ ଆମର୍ ମେଘନା, ଆଉ ଆମର୍ ବନି, ତାର୍ ପରେ ରିୟା, ସୋନୁ, ହଉତେ ଆଜ୍ଞା, ମୋର୍ ଭାଇ ଚଲଉଥିଲେ। ତ ଗଲା ବେଲକେ ଯେନ୍ ଯେନ୍ଟା ବି ପଡ଼ଲା ନା, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓ କରି କରି ସେୟାର କରୁଛେଁ। ବାକି ସତ୍ କହେମି, ମତେ ବହୁତ ଭଲ୍ ଲାଗଲା ରାୟଗଡ଼ା ଟାଉନଟା। ସବୁଆଡ଼େ ମାନେ ସଫା ସୁତରା ବି ଲାଗଲା, ଭଲ୍ ଲାଗଲା କୁହନ୍ ତ। ଲୋକ ସବୁ ଜଣା ଅଛି ସେଠି, ପଠେଇଦିଏ ପୁରା ଲୋକ ମୁଇଁ ପଠେଇଥିଲି, ତତେ କହିଥିଲି, ମନେ ଅଛି କି ନାଇଁ? ଅଲଗା ଅଲଗା ନା? ଡେଲି ମାର୍କେଟଟା। ହଁ ଯେ, ଆମର ମାନେ ହଁ। କିଛିଟା ଏକ୍ସଟ୍ରା ଜିନିଷ। ସେଠି ଯାଇକରି କରବାର ଅଛି ଆଉ ସମସ୍ତେ। ହଁ। ଆଉ ଭାଇ ଘରୁ ପ୍ରିୟା ଘରକେ କେତେ କିଲୋମିଟର ବଏଲେ ଯେ, ହଁ, ହାରାହାରି ଏନ୍ତା 5 କିଲୋମିଟର ପଡ଼ିଯିବା ବଏଲେ, ଟିକେ କର ଦୁରିଆ, କିନ୍ତୁ ରେଲୱେ ଷ୍ଟେସନନୁ ଭାଇ ଘର ବହୁତ ପାଖ। 2 ଦିନ ଲାଗି ସିନା ଗଲୁ, ବାକି ଗାଡ଼ିରେ ହଉ କି ବାଇକ୍ରେ ହଉ, ଯେନ୍ତା କରି ବି ହଉ, ଆମେ ରାୟଗଡ଼ା ନିକେ ପ୍ରାୟ ବୁଲି ବୁଲା ଦେଲୁ। ଯାହା ବି ହଉ, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଏତେ କମ୍ ଟାଇମ୍ ଭିତରେ ନା, ମାନେ ଇଆଡ଼େ ଭାଇ ଭାଉଜ ବି ବୁଲେଇ ବୁଲା ଦେଲେ, ଆଉ ସିଆଡ଼େ ଆଉ ଗୁଟେ ଜାଗାକେ ବି ଯିମା, ୱେଟ୍ କରିକି ବସିଥନ୍। ବହୁତ ଖୁସ୍ ଲାଗ୍ବା, ବହୁତ ଭଲ୍ ଲାଗ୍ବା। ଯେନ୍ତା କି ଆପଣମାନେ ଜାନିଛନ୍, ଗଛ୍ ପତର୍, ଫୁଲ୍, ତାପରେ ଆମର୍ ପାହାଡ଼ ପର୍ବତ, ଏନ୍ତା ଏରିଆ ଜାଗା ଟିକେ ଥିବା, କେନ୍ ଚାଷବାସ ହେଇଥିବା, ମାନେ ଇ ଯେନ୍ ଏରିଆ, ଘଞ୍ଚ ଏରିଆ, ମାନେ ଜଙ୍ଗଲ ଏରିଆ ଏଇଟା ମତେ ଯେତ୍କି ଭଲ୍ ଲାଗ୍ସି ନାଇଁ କେଁ। ରାୟଗଡ଼ାକେ ମାନେ 2 ଦିନ ଯାଇକିନା ମନ୍ ଶାନ୍ତି ନୁହେଁ ସେ, ମାନେ ଫ୍ରି ଟାଇମ୍ରେ ଗଲେ ପୁରା ବୁଲି ବୁଲା କରି ସବୁଆଡ଼େ ଆଏବେ ନା ମନ୍ ଶାନ୍ତି ଲାଗ୍ବା, ହେଟା ସତ୍ କଥା। ଆଉ ସେ ଯେନ୍ ଟାଉନଟା ବି ଦେଖୁନ୍, ସାମ୍ନାରେ ଦିଶୁଛେ ପାହାଡ଼ ପର୍ବତ ଜଙ୍ଗଲ ବାଗି ପୁରା ଗଛ୍ ପତର୍ ସବୁଆଡ଼େ ଘେରିକିରି। ତ ଯେନୁ ଠିଆ ହେଲେ ନା ସେନୁ ସିନ୍ ସିନେରୀ ଷ୍ଟାର୍ଟ। ଯେନ୍ ସିନ୍ କେ ବି ଯାଉନ୍, ମାନେ ଭିଡ଼ିଓ ବନାବାର୍ ଲାଗି ନା ଏନ୍ତା ବଢ଼ିଆ ଲାଗୁଥାଏ, କାଣା ଆଉ କହେମି। ବାକି ଟାଇମଟା ବହୁତ କମ୍। ଫାଇନାଲି ଆମେ ଯେନ୍‌କେ ବାହାରିଥିଲୁ, ମାନେ ସେନ୍‌କେ ପହଞ୍ଚି ଗଲୁ। 5 କିଲୋମିଟର ଅତିକ୍ରମ କରି ସାରିଲା ପରେ ଆମେ ପଲେଇ ଆସିଲୁ ପ୍ରିୟା ଘରକେ। ପ୍ରିୟା ବି ଆମର ୱେଟ୍ କରିକି ବସିଥାଏ, ସକାଲୁ ହେଲାନ। ଆଉ ସତ୍ କହେବାର୍‌କେ ଗଲେ ମତେ ତ ସକାଲୁ ସକାଲୁ ପଲେଇ ଆବ ଯେ ମନ୍ଦିର ମାନେ ବୁଲମା କହିଥିଲି, ବାକି ବାହାରୁନ୍ ବାହାରୁନ୍ ଡେରି ହେଇଗଲା। ତ ପ୍ରିୟା ଜଗିଛେ। ଦେଖୁନ୍ ଇଆଡ଼ର ସିଷ୍ଟମ୍। ପାଣି ଗଡ଼ରେ ଆଣିଥିସନ୍ ଏନ୍ତିକିରି, ସମସ୍ତଙ୍କୁ ଟିକେ ଟିକେ ଦେଖାସନ୍। ଆମର ଝିଅ ଏଇଟା ୱେଟ୍ କରିକି ବସିଛି। ପଲେଇ ଆସିଲୁ ଝିଅ ଘରକେ। ଦେଖ, ମୋର୍ ଭଉଣୀ ସିଆଡ଼ୁ ଫୁଲଟେ ଆଣି, କହିଦିଅ ଟିକେ ଖାଲି। ଏବେ ଯୋଉ କହିଲ। ଦେଖୁନ, କେତେ ସୁନ୍ଦର ଫୁଲଟେ ଆଣିଥିଲେ। ଏ ଦେଖ ଲୋ, କାଲି ରାତିରେ ତୁ I love you କହିଲୁ ନା? ଯା, ଯା, ଯା। ସତେ କି? ଏ ନିଅ, ଡ୍ରିଙ୍କ ନିଅ, ଡ୍ରିଙ୍କ। ଡ୍ରିଙ୍କ ନିଅ, ଧର ଏଇଟା ଧର। ଚାଲ, କାଲି ରାତିରେ ଗୋଟେ ଭଉଣୀ ଫୁଲ ଦେଇକି I love you କହିଲା, ଏବେ ଆଉ ଗୋଟେ ଭଉଣୀ I love you କହୁଛି ଏ ଫୁଲ ଦେଇକି। ରୁହ, ଏ ରୁହ। ଇସ୍! ହେ ଦେଖଲ, ଦେଖଲ। Thank you, thank you, thank you. ମସ୍ତ ପଳେଇ ଆସିଲା ଫୁଲ, ଲଗେଇଦେବୁ। ଏ ବା, ରୁହ, ରୁହ, ରୁହ। ଏ ମୁଁ ଖୁସ୍, ଖୁସ୍। ଏ ପ୍ରିୟା, ମତେ ସେ ଗଛରୁ ବି ଗୁଟେ ଦେବୁ ଲୋ। ହେଇ ଗଛରୁ। ମୁଁ ମଞ୍ଜି ସବୁ ଲଗେଇଥିଲି, ଗୋଟେ ବି ହେଲାନି। ଇସ୍, ମୋର ଫୁଲ ପଳେଇ ଆସିଲା। ଟିକଟକ୍। କଣ ଟିକଟକ୍? ଛାଡ଼ି ଆଇଲି ହେନୁ। ନାଇଁ ମା, ଟିକଟକ୍ ଅଛି। କଣ? ସେ ଟିକଟକ୍ ମୁଇଁ ଛାଡ଼ି ଆସିଲି ଗା। ଟିକଟକ୍ ବୋଇଲେ କାଣା? ଦାନ ଉପରେ ଦକ୍ଷିଣା। ସେ ଭିତରେ ଓହୋ, ସେ ଏଇଟା। ଗୋଟେ ଦେଲେ, ମୋର୍ ଲାଗି ଦିଟା। ବ୍ଲଡ୍ ଟିକେ ବେଶୀ ନା ମୋର୍। ଫୁଲ ବୋଲେ ପିଚା। ଦିଅ ତମର। Thank you. ଏମିତି ପିନ୍ଧିଲେ ଭଲ ଥିବ ଯେ। ନାଇଁ ରେ, ବଢ଼ିଆ। କାଲି ମିଠା ଯେମିତି ଲଗେଇଥିଲେ। କାମ ଅଛି ବୋଲୁଥିଲା ମିଠା। ବ୍ୟାଙ୍କରେ କାମ ଅଛି। ଚୁଟି ଯେତେ ବଡ଼ ସେତେ ଉପରକୁ ପିନ୍ଧିଦେଲି। Thank you. କାହିଁକି? ଆମ ନାନୀ ଦେଲେ। I love you. I love you. ଆଜି ସମସ୍ତଙ୍କ ଲଭ୍ ଟା ଅଛି। ଯା ମସ୍ତ ହେଇଛି ନା? ମୋର ଫୁଲ୍ ମସ୍ତ। ତ ଯେନ୍ତା ପଲେଇ ଆସିଲି ନା, ପ୍ରିୟାର ମା ଉପରେ ଗୁଟେ ଗୋଲାପ ଫୁଲଟେ ଥିଲା ବଡ଼ଟା, ତ ସେଟା ଆଣିକରି ମତେ I love you ଯେନ୍ତା କହିଲେ, ସେ ସାନ ଭଉଣୀଟା କହିଲା, "ନାନୀ, ଏଇ ଫୁଲ ଦେଖିଲେ ଆହୁରି ଖୁସି ହେଇଯିବ, ବଢିଆ ଫୁଲ ନାଇଁ, ଫୁଲ ନାଇଁ। ଆଉ ଗୋଟେ ଜିନିଷଟା ଯେମିତି ସେଥିରେ ବି ଆହୁରି ଖୁସି ହେଇଯିବ" କହିଲା। ଆଉ ଆଣିକରି ସାଙ୍ଗେ ସାଙ୍ଗେ ଲଗେଇଦେଲା। ବାକି ଫୁଲର ରେଟ୍ ବି ବହୁତ ଅଛି ଇନୁ। ଇଆଡ଼େ ଯେନ୍ ଗୁଟେ କେନ୍ଟା ଦେଖୁଛନ୍, ଏତକକେ 25 ଟଙ୍କା ଦେଲେ। ଆଉ ସେ କହୁଛନ୍, "ଭାଇ, ଆଜି ଶସ୍ତାରେ ମିଳିଗଲା, ନହେଲେ 50 ଟଙ୍କା ନେଇଥାନ୍ତା।" ତ ମୁଇଁ ଯେନ୍ ଏତ୍କି ମାଗିଛେଁ, ଏଇଟା ଯୁଡ଼େକେ ବାନ୍ଧିଛି ଭଉଣୀ, ତ ଏତକକେ 50 ଟଙ୍କା।